ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ? ମୁଇଁ ତ ବଢ଼ିଆ ଅଛେ, ତୁମେମାନେ କେନ୍ତା ଅଛ? ତ 2-3 ଦିନ ହେଲାନ ବହୁତ ଜୋର ବର୍ଷା ହଉଛେ, ଆଉ ବର୍ଷା ପାଗେ ଗରମ ଗରମ ଜାଣା ବି ଖାଇବାର୍ ଲାଗି ତ ମଜାଟା ଜାନିଛ। ତ ମନ୍ ହେଲା ଠିକ୍ ମାଛ ତରକାରୀରେ। ତ ଦେଖ, ମାଛକେ ଠିକ୍ ସଫା କରିକିରି ତାର୍ ଉପରେ ନୁନ୍ ହଳଦୀ ଦେଇକିରି ଛାନିଦେମା। ତାରେ ଗରମ କରେଇରେ ତେଲ୍ ଦେଇକିରି ମାଛକେ ପୁରା ଗୁଟେ ଗୁଟେ କରି ଲାଲ୍ କରି ଫ୍ରାଏ କରିଦେମା। ହଁ, ଆଉ ଗୁଟେ କଥା, ଯେନ୍ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛ କି ନୂଆ ଭିଡ଼ିଓ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍‌ଟେ ଜରୁର କରବ ଆଉ କମେଣ୍ଟ ବି କରବାର୍ ନାଇଁ ଭୁଲବ। Thank you. ତ ଦେଖିପାରୁଥିବ, ମାଛଟା ପୁରା ଲାଲ୍ ଲାଲ୍ ହେଇକି ପୁରା ହେଇ ସାରଲାନ ପୁରା ଭାଜି। ମାଛଟା ଫ୍ରାଏ ହେଇ ସାରଲା ପରେ ସେଇ ତେଲରେ ଆମେ ସୋରଷୋ ବେସର ଦେଇକରି ଭାଜିଦେମା। ତାରପରେ କଲର୍ ଗୁଣ୍ଡ, ଯେନ୍ଟା କି ଫୁଡ୍ କଲର୍, ତାରପରେ ହଳଦୀ ଦେଇକରି ବଢ଼ିଆ ସେ ପୁରା କଷିଦେମା। ତାପରେ ସ୍ୱାଦ ଅନୁସାରେ ନୁନ୍ ଦେଇକରି ପୁରା ଲାଲ୍ କରି କଷି ସାରଲା ପରେ ତାର ଉପରେ ପାଏନ୍ ଦେଇକରି ଭଲସେ ଢକି ଦେମା। ଆଉ ଯେନ୍ ମାଛଟା ହେଇ ସାରଲା, ସେ ମାଛକେ ଆମେ ତାର ଉପରେ ଦେଇଦେମା। ତ ଦେଖିପାରୁଥିବ, ଏଇଟା ସେ ପାଏନ୍ଟା ଏ, ଯେନ୍ଥିର୍ ଉପରେ ଆମେ ମିଟ୍ ମସଲା ଦେଇ ଦଉଛେଁ। ଦେଖ, ମାଛ ମାନେ ପୁରା ଲାଲ୍ କରି କଷି ସାରିଛେଁ, ତାର ପାଏନ୍ ବି ଇଆଡ଼େ ଡବକି ଗଲାନ। ସେ ମାଛକେ ଆମେ ତାର ଉପରେ ଦେଇଦେମା। ଆଉ ବଢ଼ିଆ ସେ ତାହାକେ ପାଏନ୍ ଅଣ୍ଟବାର୍ ତକ୍ ଡବକାମା। ଡବକି ସାରଲା ତୁନ୍ଟା ଆମର ତ ରେଡି ହେଇଗଲା। ତାପରେ ଖେମା, ବର୍ଷା ପାଗର ମଜାଟା ନେମା। ତ ଦେଖିପାରୁଥିବ, ତୁନ୍ଟା ପୁରା ମୋର୍ ରେଡି ହେଇଗଲାନ। ତାର ଉପରେ ଧନିଆ ପତ୍ର ପୁରା ତାଜା ତାଜା କାଟିକରି ଦେଇଦେଲି। ଆଉ ପ୍ଲେଟ୍‌ରେ ବି ସର୍ଭ କରିକି ଦେଖେଇ ଦଉଛେଁ ତମକୁ, କେନ୍ତା ମସ୍ତ ଦିଶୁଛେ ନା। ଆଉ ଟେଷ୍ଟ ବି ପୁରା ହେନ୍ତା ହିଁ ଲାଗୁଥିଲା, ଯେନ୍ତା ଦିଶୁଛେ ପୁରା ଟେଷ୍ଟି।